ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆପଣଙ୍କର ପାଖେ ଏନ୍ତା ପୁରନା ଶାଢ଼ୀ ଅଛେ ହେଲେ ଦେଖୁନ୍ ଭିଡିଓଟା। ଦେଖୁନ୍, ଇଟା ମୁଇଁ ପୁରନା ଶାଢ଼ୀର ଏନ୍ତା ଛୋଟ୍ ଟୁକଡ଼ାଟେ ନେଇଯାଇଛେଁ। ଆଉ ଆପଣଙ୍କର ପାଖେ ହଉ କି ସମସ୍ତଙ୍କର ପାଖେ ତ ଏନ୍ତା ପୁରନା ଶାଢ଼ୀ ଥିସି, କିଛି ବି ୟୁଜ୍ ନି କରି କରି ଆମେମାନେ ଫୋଫାଡ଼ି ଦଉଛୁଁ। ତ ଏନ୍ତା ଶାଢ଼ୀମାନକୁ ନି ଫୋଫାଡ଼ି କରି ୟୁଜ୍‌ରେ ଲଗାବେ। ଦେଖୁନ୍, ଇଟା ମୁଇଁ ହାଥେ ଏକା ସିଲେଇ କରି ଦଉଛେଁ ଏନ୍ତା ଗୁଟେ ସାଇଡ୍‌ରେ। ଆଉ ଏନ୍ତା ହାଥେ ସିଲେଇ କରି କରି ଆପଣମାନକୁ ଦେଖାବି ହେଲେ ଆପଣମାନେ ଜାନି ପାରବେ। ଆପଣଙ୍କର ପାଖେ ସିଲେଇ ମସିନ୍ ଅଛେ ହେଲେ ବି ସିଲେଇ କରବେ ହେଲେ ବି ହେବା। ଏନ୍ତା ମୁଇଁ ହାଥେ ଏକା ସିଲେଇ କରି ଦଉଛେଁ। ଏଟା ଦେଖୁନ୍, ଏନ୍ତା ସିଲେଇ କରିଦେଲି। ଏଟା ସିଲେଇ କରି ସାରଲା ପରେ ଆମେ ଦେଖୁନ୍, ଏଟାକେ ଏନ୍ତା କଟ୍ କରିଦେମା, ଯେନ୍ଟା ସିଲେଇ କରି କରି ସୂତାଟା ଅଛେ। ତ ଏନ୍ତା ମୁଟା ସୂତା ନେଇଯାଇଛେଁ, ଆପଣମାନେ ଛୋଟ୍ ସୂତା ବି ନେଇପାରନ୍। ଦେଖୁନ୍, ଏଟା ସିଲେଇ ସାରି କରି ମୁଇଁ ତାହାକେ ସିଧା କରି ଦଉଛେଁ। ଆଉ ସିଧା କରି ସାରଲା ପରେ କାଣା କର୍ମା, ଗୁଟେ ସାଇଡ୍‌ରେ ଆମେ ସେଇ ସୁଜି ଆଉ ସୂତା ନେଇଯିମା ଆଉ ଏନ୍ତା ଦୁରିଆ ଦୁରିଆ, ଦେଖୁନ୍ ମୁଇଁ କେନ୍ତା ହିସାବେ ସିଲେଇ କରୁଛେଁ। ପାଖେ ପାଖେ ଏନ୍ତା ସିଲାବେ ହେଲେ ଏଥି ଡିଜାଇନଟା ଭଲ୍ ନି ହଏ। ତ ଏନ୍ତା ଦୁରିଆ ଦୁରିଆ ହିସାବେ ସୁଜିକେ ଏନ୍ତା ଲଗାବେ। ଦେଖୁନ୍, ଏନ୍ତା କରି ମୁଇଁ ଇଟା ପୁରା ରାଉଣ୍ଡଟା ସବୁ ଏନ୍ତା ସୁଜିଥି ସିଲେଇ କରିଦେବି। ଆଉ ଏନ୍ତା ପୁରନା କପଡ଼ାମାନେ ଥିଲେ ଘରେ କିଛି ନା କିଛି ୟୁଜ୍‌ରେ ଲାଗ୍ସି, ତ ଆପଣମାନେ ଏନ୍ତା ବନେଇ କରି ଦେଖବେ। ଦେଖୁନ୍, ଏଟା କିନି ବହୁତ ସୁନ୍ଦର ଜିନିଷଟେ ବନବା। ଭିଡିଓଟା ଆପଣମାନେ ଲାଷ୍ଟ ତକ୍ ଦେଖୁନ୍। ଆଉ ମୋର୍ ଭିଡିଓଟା ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ ବି କରିଦେବେ। ଦେଖୁନ୍, ଏଟା ଏନ୍ତା ସିଲେଇ କରି ସାରଲା ପରେ ମୁଇଁ ଇ ସୂତାକେ ଏନ୍ତା ଟାଇଟ୍ ହିସାବେ ବାନ୍ଧିଦେବି। ଏନ୍ତା ଟାଇଟ୍ ହିସାବେ ବାନ୍ଧିଦେଲେ ଖୁଲେନି। ଆଉ ଏନ୍ତା ପତଲା ସୂତା ନେବେ ହେଲେ ବାନ୍ଧି ନି ହୁଏ, ମୁଟା ସୂତାରେ ବହୁତ ବଢ଼ିଆ ହିସାବେ ବାନ୍ଧି ହେଇଯାଏସି। ତ ଏନ୍ତା ବହୁତ ଟାଇଟଲି ବାନ୍ଧିଦେମା, ଯେନ୍ତା କି ନି ଖୁଲବା ହେନ୍ତା ହିସାବେ ବାନ୍ଧମା। ଆଉ ଦେଖୁନ୍, ଏନ୍ତା ବାନ୍ଧିଦେବି। ଆଉ ଇଟା ଯେନ୍ଟା ବାନ୍ଧିଛେଁ ସେଟାକେ ତଲ୍ ସାଇଡ୍ ଆଡ଼େ ରଖିଦେମା ଆଉ ତାକେ ସିଧା କରିଦେମା। ଆଉ ଏଛେନ୍କା ଆମର୍ ଯେତ୍କି ଭି ପୁରନା ଶାଢ଼ୀ ଅଛେ, ସବୁ ଶାଢ଼ୀମାନକୁ ଆମେ ଇତାର୍ ଭିତରେ ସବୁ ଏନ୍ତା ଭରିଦେମା। ଦେଖୁନ୍, ଏନ୍ତା ଶାଢ଼ୀମାନ ବହୁତ ବଢ଼ିଆ ଆମର୍ କୁସନ୍ ବନସି। ଇ ଶାଢ଼ୀମାନ କାଣା ହେସି କି ଯେତେ ଆମେ ଯେନ୍ତା କଲେ ଭି ଦବି କରି ନି ରହେ, ବହୁତ ବଢ଼ିଆ ଗଦି ଭଲିଆ ରହେସି। ଏନ୍ତା ଶାଢ଼ୀମାନକୁ ଦେଇ ସାରଲା ପରେ ଆମେ ଉପର୍ ସାଇଡ୍‌ରେ ଭି ତଲେ ଯେନ୍ତା ସୁଜି ସୂତାରେ ଏନ୍ତା ସିଲେଇ କଲା, ହେନ୍ତା ଉପର୍ ସାଇଡ୍‌ରେ ଭି ଏନ୍ତା ଦୁରିଆ ଦୁରିଆ ସିଲେଇ କରିଦେମା। ଆଉ ଦେଖୁନ୍, ଏନ୍ତା ଦୁରିଆ ଦୁରିଆ ହିସାବେ ସିଲେଇ କରିଦଉଛେଁ। ଏଟା ଭଲସେ ମାନେ ଧୀରେ ଧୀରେ କରି ଆମେ ଏନ୍ତା ସିଲେଇ କର୍ମା। ଆଉ ହରବରି କରି ସିଲାଲେ ଟିକେ ନି ହୋଇପାରେ, ତ ଏନ୍ତା ଆମେ ଧୀରେ ଧୀରେ ସିଲାମା। ଏନ୍ତା ପୁରା ରାଉଣ୍ଡ ତକ୍ ସିଲେଇ ଦେମା। ଆଉ ଇଟାକେ ଏନ୍ତା ଭଲ୍ କରି ଆମେ ଯେନ୍ ଶାଢ଼ୀ ଦେଇଛୁଁ, ସେ ଶାଢ଼ୀମାନକୁ ଭଲସେ ଖେଚି କରି ଆମେ ଭିତରେକା ଏନ୍ତା ଭର୍ମା। ଦେଖୁନ୍, ଏନ୍ତା ଭଲସେ ଖେଚି ଖେଚି କରି ଭରିଦେମା। ଆଉ ଇଟା ଧୀରେ ଧୀରେ କରି ସୂତାକେ ଆମେ ଘିଚି ଦେମା। ଏନ୍ତା ଘିଚି ଦେମା ହେଲେ ଆମର୍ ଇଟା ପୁରା କଭର୍ ହିସାବେ ହେଇଯିବା। ଆଉ ଇଟାକେ ଆମେ ସୂତାକେ ଭଲସେ ଘିଚି ଦେମା ଆଉ ବାନ୍ଧି ଦେମା, ଏନ୍ତା ଗଣ୍ଠି ପକେଇ ଦେମା। ଦେଖୁନ୍, ତଲେ ଯେନ୍ତା ହିସାବେ ବାନ୍ଧଲା, ହେନ୍ତା ଆମେ ଉପର୍ ସାଇଡ୍‌ରେ ବି ବାନ୍ଧିଦେମା। ଆଉ ତାର୍ ପରେ ଆମେ ଏଟାକେ ଭଲ୍‌ସେ ଏନ୍ତା ଟେପ୍ ଟେପ୍ କରିଦେମା ଆଉ ସାଇଜ୍ କରିଦେମା। ଦେଖୁନ୍, ଏଟା କେତେ ସୁନ୍ଦର୍ ହିସାବେ ବନୁଛେ। ଆଉ ଏଟା ଆଉ ସୁନ୍ଦର୍ ଦିଶବାର୍ ଲାଗି ଆମେ କାଣା କର୍ମା, ଦେଖୁନ୍, ଏନ୍ତା ଛୋଟ୍ ଟୁକଡ଼ାଟେ କପଡ଼ା ନେଇଯିମା। ଆଉ ଏଟା ମୁଇଁ ଗୁଟେ ଫୋମ୍‌ଟେ ନେଇଯାଇଛେଁ, ଆପଣମାନେ କପଡ଼ାକେ ନେଇକରି ବି ଏନ୍ତା ବନେଇ ପାରବେ। କପଡ଼ାରେ ବି ବହୁତ ବଢ଼ିଆ ହେସି। ତ ଦେଖୁନ୍, ଏଟାକେ ଏନ୍ତା ମୁଡ଼ି କରି ସୂତା ବାନ୍ଧିଦେବି। ଏନ୍ତା ସୂତା ବାନ୍ଧିକରି ଏଟା ଗୁଟେ ଆମର୍ ବଟମ୍ ଟାଇପ୍‌ର ଗୁଟେ ଜିନିଷଟେ ବନଲା। ଏଟାକେ ଆମେ ତଲ୍ ସାଇଡ୍‌ରେ କାଟିଦେମା। ଦେଖୁନ୍, ଏଟା ଦୁହି ସାଇଡ୍‌ରେ ଲଗାବାର୍ ଲାଗି ଦୁଇଟା ବଟମ୍ ବନାଲି। ତ ଏନ୍ତା ଉପରେ କା ଦେଇଦେମା ଦୁହି ସାଇଡ୍ ଆଡ଼େ, ଆଉ ଏଟାକେ ଆମେ ହାତେ ଏକା ସିଲେଇ କରିଦେମା। ତ ଏନ୍ତା କୁସନ୍ ମାନ ଆମେ କିଣି ନି ଆନି କରି ଘରେ ଦେଖୁନ୍, ଆମର୍ ଯେନ୍ଟା କି ପୁର୍ନା ଶାଢ଼ୀ ହଉ କି ପୁର୍ନା କପଡ଼ା ହଉ, ଯେନ୍ଟା ବି ଥିବା ହେଲେ ଆମେ ଏନ୍ତା କେତେ ବଢ଼ିଆ ଆମେ ଘରେ ଏକା କୁସନ୍‌ଟେ ବନେଇ ପାର୍ମା। ଆଉ ଏନ୍ତା କୁସନ୍ ଦେଖୁନ୍, ଆମେ କିଣି ଆନ୍‌ଲେ ଭି ନି ମିଲେ, ତ ଘରେ ଏକା ଦେଖୁନ୍ କେତେ ବଢ଼ିଆ ଆମର୍ ହିସାବେ ହିଁ ଆମେ ଯେନ୍ତା ବନାମା କହେଲେ ବି ଆମେ ବନେଇ ପାର୍ମା। ତ ଏନ୍ତା ନିଜେ ଘରେ ଏକା ଆମର୍ ପୁର୍ନା କପଡ଼ାନୁ ବନାମା ହେଲେ ଆମର୍ ମନି ଭି ସେଭ୍ ହେବା। ଦେଖୁନ୍, ଇଟା ଦୁହି ସାଇଡ୍‌ରେ ମୁଇଁ ଏନ୍ତା ସିଲେଇ କରିଦେବି। ଆଉ ଦେଖୁନ୍, କେତେ ବଢ଼ିଆ କୁସନ୍‌ଟେ ବନିକରି ରେଡି ହେଇଗଲା। ଆଉ ଏନ୍ତା କୁସନ୍ ଆମେ ସୋଫା ସେଟ୍‌ରେ ସଜେଇ କରି ରଖିପାର୍ମା, ବେଡ୍‌ରେ ଭି ସଜେଇ କରି ରଖିପାର୍ମା। ସେକେଣ୍ଡ ନମ୍ବର ଇଟା ଦେଖୁନ୍, ଏନ୍ତା ଶାଢ଼ୀ ମାନକୁ ମୁଇଁ ସାଇଜ୍ କରି ଏନ୍ତା ରଖି ଦଉଛେଁ। ଆଉ ଇଟା ମୁଇଁ ଦୁଇଟା ଶାଢ଼ୀ ଏନ୍ତା ରଖୁଛେଁ। ଆଉ ଗୁଟେ ଆପଣମାନେ ଏନ୍ତା ଓଢ଼ନୀ ହଉ କି ଆମର୍ ଶାଢ଼ୀର ଟୁକଡ଼ା ହଉ, ଏନ୍ତା ନେବେ। ମୁଇଁ ଇଟା ଶାଢ଼ୀର ଟୁକଡ଼ାଟେ ଥିଲା, ସେଟାକେ ମୁଇଁ ନେଇଯାଉଛେଁ। ଆଉ ଯେନ୍ ଦୁଇଟା ଶାଢ଼ୀ ଥିଲା, ସେଟାକେ ଏନ୍ତା ରଖିଦେମା ଆଉ ତାର୍ ପରେ ସାଇଜ୍ କରିଦେମା। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, ମୁଇଁ କେନ୍ତା ସାଇଜ୍ କରି ଇଟାକେ ମୁଇଁ ରଖୁଛେଁ, ଏନ୍ତା ହିସାବେ କରବେ। ଆଉ ଚୁଡ଼ି ଗୁଟେ ନେଇଯିମା ଫ୍ରେଣ୍ଡ ମାନେ। ଦେଖୁନ୍, ଏନ୍ତା ଚୁଡ଼ି ଗୁଟେ ତାର୍ ଭିତରେ ଏକା ମୁଇଁ ରଖିଦେବି। ଆଉ ତାର୍ ପରେ ଆଉ ଗୁଟେ ସାଇଡ୍ ଆଡ଼ୁ ସାଇଜ୍ କରି ଇଟାକେ ଏନ୍ତା ସାଇଜ୍ କରିଦେମା। ଆଉ ଯେନ୍ ଚୁଡ଼ିଟା ଭିତରେ ଦେଇଥିଲା, ସେ ଚୁଡ଼ିକେ ଏନ୍ତା ଧରି କରି ଆମେ ରବଡ଼ ଗୁଟେ ନେଇଯିମା ଆଉ ରବଡ଼ରେ ବାନ୍ଧିଦେମା। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ଇଜିରେ ଗୁଟେ ଆମର୍ କୁସନ୍‌ଟେ ବନିଗଲା, ଆଉ କେତେ ଜଲଦି ବନିଗଲା, କେତେ ସୁନ୍ଦର ଡିଜାଇନ୍ ଭି ବନି ପାରଲା। ତ ଇଟା ଯେ ଭି ଦେଖଲେ, କିଣି ଆନିଛନ୍ ବଲିକରି କହେବେ, ଆଉ ଏନ୍ତା ବନେଇଛନ୍ ବଲି ନି କହନ୍। ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସୁନ୍ଦର କୁସନ୍‌ଟେ ବନିକରି ରେଡି ହେଇଗଲା, ବିନା ସିଲେଇ କରି, ବିନା କଟ୍ କରି କରି କେତେ ବଢ଼ିଆ କୁସନ୍‌ଟେ ରେଡି ହେଇଗଲା। I Hope ଇ ଟିପ୍ସ ଆପଣମାନଙ୍କୁ ଭଲ୍ ଲାଗିଥିବା।